ବଜା କାଏଁ ଯେ ବନ୍ଦ କରଲୁ ବୋଲଛେ? ବଜା ଖାତି ନି ବନ୍ଦ କଲି। ଓଏ। ଖରା କି କରୁଛେ ରେ ଦେବ। ହେଁ? ଖରା କରୁଛେ। ର। ହେଲିକପ୍ଟର ଆଉଛେ ଆଜ୍ଞା। ହେଲିକପ୍ଟର। ଖରା କରୁଛେ ଯେ ବନ୍ଦ କରିଦେଲୁ। ହଏ, ହଏ। ଆର୍ ବଜାବୁ କି ନାଇଁ ନା? ବଜାବି। ବଜାବୁ? ହଏ। ହେନ୍ତା ବଜା। ଗାନା ବୋଧେ ଗା ବୋଲବା, ବଜା ଖାଲି ବଜା। ଗୀତ ଗୋଟେ ଗାଇଲେ ବଜା ବୋଲ, ନି ବଜାଉ। ଗାନା ଗୋଟେ ଗାଇବା ତ ପଡ଼ବା। ଭାତ ଖାଇ ଆସିଛୁ। ନି, ଶାଗ ବି ଖାଇମୁ। ଶାଗ ଖାଇବା। ବାସି ଥିର୍ ଫି। ବାସି? ଲୁଣ ମରିଚ ଗାଇ କରି। ତୁଇ ବଜାବାର ଅଛେ ବଜା, ନି ମୁଇଁ ଚାଲଲି। କାହିଁ ଯିବୁ? ଘର ଯାଉଛେ। ଯା ତୋର ଭା। ନି ବଜା? ନାଇଁ। ନି ବଜା? ଗାନା ବୋଧେ ଗାଇଲେ ଏକା ବଜା। ବଜାବୁ, ଗ୍ୟାରେଣ୍ଟି ବଜାବୁ ଦେ। ହଁ। ଏ ଚୁଟକୁର ମା। ଏ ଚୁଟକୁର ମା। क्या हुआ चिक्कू पापा, इतना क्यों चिल्ला रहे हो? ए! क्या है? मोर आला ବେଲକେ କବାଟ ମେଲା କଲୁ, ଇ ଗଲି, ସେ ଗଲି, ସେ ଗଲି, ଇ ଗଲି, ସେ ଗଲି, ସେ ଗଲି, ଇ ଗଲି। टीवी देखने के लिए गई थी। କାଁ ବୋଲଛୁ? टीवी देखने के लिए गई थी। ଟିଭି ଦେଖି ଯାଇଥିଲୁ? हाँ। ଟିଭି ଦେଖି ଯାଇଥିଲୁ? हाँ। ଟିଭି ନାଇଁ ଦେଖ। क्यों? ଟିଭି ନାଇଁ ଦେଖବୁ ରେ ବେଡ଼ି। क्यों ना देखूं? ଟାମଡ଼ି ହେବୁ, ବୁଢ଼ା ବୁଢ଼ୀ ବେଲେ ଟାମଡ଼ି ହେବୁ। तो आज टीवी नहीं देखती, पापा चश्मा लगा के देखती मैं टीवी। ହଁ, ଚଷମା ଲଗେଇ ଟିଭି ଦେଖୁ। ହଁ, ବେଟ ଦେଖ। क्या? बोतल है। ମୋର୍ ବୋତଲ ଖାଲି ହେଇଗଲା ନା ବେଡ଼ି, 50-100 ଟଙ୍କା ଦେ ଯେ ଭାଟିକେ ଯାଇ ସେ ହୋଟେଲ ଅଛେ, ପିଇ କରି ଆସମି। नहीं है पैसा। ପଇସା ନାଇଁ କେ? नहीं। ପଇସା ନାଇଁ ନା? नहीं। ଆରେ ତ କାଲି 1000 ଟଙ୍କା ଦେଇଥିଲି, କାଁ କରିବି? 1000 रुपया? ଓଏ। 500 का छुट्टू के लिए पैंट शर्ट ले दी। କାଁ ବୋଇଲୁ? 500 का छुट्टू के लिए पैंट शर्ट ले दी बोली। 500 ଟଙ୍କା ଚୁଟକୁକେ ଡ୍ରେସ୍ କିଣିଦେଲି। हाँ। ପିନ୍ଧିଛେ ତ ଆରୁ ଏକ ନମ୍ବର ଡ୍ରେସ୍। ଭଲ ଅଛେ। ଆଚ୍ଛା, 500 ଟଙ୍କା ଗଲା, ବାକି 500? 200 का घर के लिए राशन सामान ला दी। हाँ? 200 का घर के लिए राशन सामान ला दी। ର, ହେଲିକପ୍ଟର। 200 ଟଙ୍କାର ରାସନ ସାମାନ ଆନଲୁ। हाँ। ବାह। ଆଚ୍ଛା, ହଉ, 700 ଟଙ୍କା ଗଲା, ବାକି 300 ଟଙ୍କା ତ ଅଛେ। लिपस्टिक पाउडर ले ली। ଲିପଷ୍ଟିକ ପାଉଡର ଲେଲି। ଆରେ, ହଁ। ତୋର ଲିପଷ୍ଟିକ ପାଉଡର ଲାଗି 300 ଟଙ୍କା। हाँ। ଆର୍ ମୋର୍ ବୋତଲ ଭରବା ଲାଗି 50 ଟଙ୍କା ଘରେ ନାଇଁ ଗିଆ। नहीं है। ପଇସା ଦେବୁ କି ନି ଚୁଟକୁର ମା? नहीं दूंगी चुटकू पापा। ପଇସା ଦେବୁ କି ନି? नहीं। ନାଇଁ ଦୁ? नहीं। ନାଇଁ ଦୁ? नहीं। ଲା, ଲା, ଲିପଷ୍ଟିକ ତୋ ଦାଦି କେ ଦେ। नहीं है पैसा। नहीं। ଇ ହେଲିକପ୍ଟର ମାନେ ଆସଲା ଜାଗା। ପଇସା ଦେବୁ କି? नहीं। ପଇସା ଦେବୁ? नहीं दूंगी। ପଇସା ମାର ବର୍ଷ ପଇସା। नहीं। ପଇସା ଦେବୁ କି? नहीं। नहीं। କାହାତିରେ କଲ୍ କରୁଛ ରେ? କାହାତିରେ କଲ୍ କରୁଛ? ଏ ଚୁପ। ଇଟା ଗୋଟେ କେ? मेरे बड़े भैया हैं। हाँ? मेरे बड़े भैया हैं। ଇଟା ତୋର ବଡ଼ ଭାଇ କେ? हाँ। ଇଟା ତୋର ବଡ଼ ଭାଇ? हाँ। କାହାତିରେ କଲ୍ କରୁଛ ରେ ଏଇଟା? हाँ? नहीं यार, मुझे मार रहे थे डंडे। କାହାତିରେ ମାରୁଛୁ ତୁଇ? କାହାଟା? ଆମ ନାନୀକେ ମାରୁଛୁ ତୁଇ? ମୁଇଁ ନାଇଁ ମାରବା। कैसे ମାରୁଛୁ? नहीं, झूठ बोल रहे हैं भैया, शराब की तरह डंडे से मार रहे थे मुझे। हट बेड़ी। ଇଟା ନାଇଁ ରେ। ରାନ୍ଧବା ଲାଗି କାଁ ମା ବାପ ସୁନ ବୋଲ। ହେନ୍ତି ବୋଲୁଥିଲା? नहीं भैया, मार रहे थे उसे। ଆରେ ତୁଇ ତ ମାରୁଥିଲୁ କାଲେ? 50 ଟଙ୍କା ମାଗଲେ କେନ୍ତା ଦିବ? ଆରେ କେନ୍ତି 50 ଟଙ୍କା? କେନ୍ତି 50 ଟଙ୍କା? କାଲି ତ 1000 ଟଙ୍କା ଦେଇଛେଁ। 1000 ଟଙ୍କା ଦେଇଛୁ? ଆରୁ? 1000 ଟଙ୍କା ଦେଇଛି। 1000 रुपया दिए थे भैया, उसका हिसाब बता खाली और घर में था पैसा, उसको लेकर चले गए, शराब पी के आए हैं। और 1 रुपया नहीं है घर में पैसा, कहाँ से दें उनका पैसा? ତ ହିସାବ ବତେଇଦେଲା ନ ବାର, କେନ୍ ପଇସା ପାଇବା ଦେବା? ଏ ଲିପଷ୍ଟିକ କେତେ ଟଙ୍କାର ଘିନିଛେ ପଚରି ଦେଖ। କାଁ ବଏଲୁ? ଏ ଲିପଷ୍ଟିକ କେତେ ଟଙ୍କାର ଘିନିଛେ? କେତେ ଟଙ୍କାର ଘିନିଛୁ? 300। କେ ବୁଆ, 300 ଟଙ୍କାର ଘିନବୁ? ହଁ। 50 ଟଙ୍କା ମାଗଲେ ତୁଇ ନି ଦେବା? नहीं है तो कहाँ से दूँ भैया? ତୁଇ ନାଇଁ ଯାଏ ତ ବୁଲୁଛେ ବାବୁ, ନାଇଁ ନା ପଇସା ବୁଲୁଛେ, କେନ୍ ଦେବା? ଆର୍ ମୁଇଁ ଯଦି 300 ଟଙ୍କାର ଲିପଷ୍ଟିକ ଘିନଲି ବଲେ? ତୁଇ କାଁ କରବୁ ରେ? ସେ ଲଗୁଛେ, ମୁଇଁ ବି ଲଗାମି ଆଜି ଦିନ। ଓ, ତୁଇ ବି ଲଗାବୁ? ହେଥିର୍ ଲାଗି କଲ୍ କରୁଛୁ? 50 ଟଙ୍କାଟେ ମାଗୁଛେ, ମଦ ପିଇ ଯିବା ଲାଗି ଯେ ଦେବାର ନି। ଓଏ, ବାକି କଥା ଛାଡ଼। କାହାଥିର୍ ଲାଗି ଟେନସନ୍ ନାଇଁ କରି, ଏତ୍କି ମଦ ପିଉଛେ, ମୋକେ କହ। କହେମି କେଁ? ହଁ। ବଜାର ଆଡ଼କେ ବୁଲି ଯାଇଥିଲି। ବଜାର ଆଡ଼କେ? ହଁ। ହଁ, ହଁ। ଟିକେ ରଚେ ପିଇ ଦେଇଥିଲି। ଟିକେ ରଚେ ପିଇ ବି ଦେଇଥିଲି। କେନ୍ ଲୋକାଲ କପା ବିହନ ଗୋଟେ ଧରି କରି ଭାଗି ଆଇଲି। କାଁ ବୋଲୁ ତୋର ସେ କଣେ କହ? କେନ୍ ଲୋକାଲ କପା ବିହନ ଗୋଟେ ଧରି କରି ପଲେଇ ଆଇଲି। ହଁ। ମୋର୍ ଜମିନ ନେ କଲି। ହଁ। ଗଜା ଗୋଟେ ବି ନାଇଁ ଦେଲା। ଗଜା ଗୋଟେ ନାଇଁ ଦେଲା। ପୁରା ଫସଲ ବର୍ବାଦ ହେଇଗଲା। ସବୁ ଫସଲ ବର୍ବାଦ ହେଇଗଲା। ମୁଇଁ ବି ବର୍ବାଦ ହେଇଗଲି। ହଁ। ରାତି ନିନ୍ଦ ନି ପଡ଼ବା, ଖାନା ନି ସମାବା, ପଟେ ରଚେ ପିସି ଆର୍ ମନ ଶାନ୍ତି କରତେ 50 ଟଙ୍କା ଦେ ବୋଲେ। ଏ, ତୁଇ ଇ କଥା ଲାଗି ତୁଇ ମନ ପିଉଛୁ ରେ। କାଁ ହେଲା? ତୁଇ ଜାନଲୁ ନା କି ନି? କେନ୍ ରାବଣ ମରିଗଲା? ରାବଣ ନି ବେ। ତମର ଗାଁ କେ ଏବେ ଜଷ୍ଟ ଲେଖା ନି ସେ ଗାଁ। ହଁ। ଆମର ପ୍ରଭାତ ସିଡ୍ସ ର କମ୍ପାନୀ ଆଜ୍ଞା ମାନେ ଆଇଛନ୍। ପ୍ରଭାତ ସିଡ୍ସ ର କମ୍ପାନୀ ଆଜ୍ଞା ମାନେ? କମ୍ପାନୀର ଆଜ୍ଞା ମାନେ ଆସିଛନ୍। ବୁଝଲୁ ବେ? ହଁ। ତ ଆଜ୍ଞାକେ ମୁଇଁ ଡାକି ଦଉଛେ। ହଁ। ତତେ ଇ କପା ବିଷୟରେ ଯେନ୍ତା ବୁଝାବେ ନି, ସେଟା ତୁଇ ମନ ପିଇବାଟା ଛାଡ଼ି ଦେବୁ ଟୋଟାଲ। ହଁ। ଆରୁ ଚାଷରେ ଏକା ଧ୍ୟାନ ଦେବୁ ତୁଇ। ହଁ। ଆର୍ କେନ୍ତି ଲୋକାଲ କପା ବି ତୁଇ ନି, କପା ବି କାଁ ନା କରୁଛୁ, ନି କରୁଛୁ ବେ ତୁଇ। ତୁଇ ସବୁ କିଛି ଭୁଲି ଯିବୁ। କପା ନି ସେ ଦାଦା, କପା। କପା ତ ବୁଝରେ, କପା ବିହନ। ହଁ, କେନ୍ତା ଆଜ୍ଞା ସେ ଡାକ। ଡାକବି? ଆଜ୍ଞା। ଆଜ୍ଞା। ସାର୍, ନମସ୍କାର। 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 କାଏଁ ଲାଗି ଡାକୁଛ ରେ? କାଏଁ ଲାଗି ଡାକୁଛେ? ହଁ। କାଣା କହେମି ଆଜ୍ଞା, ଆମର ଜଏର କଥା। କାଁ ହେଲା ଯେ? କେନ୍ତି ଲୋକାଲ କପାର ବିହନ ଗୁଟେ ଧରିକରି ପଲେଇ ଆଇଲା। ହଁ। ଆରୁ ତାର ଜମିନ ନେ ପକାଲା। ହଁ। ତାର ଜମିନେ କଲା ଆଜ୍ଞା, ବିଲକୁଲ ଚାଷ ନି ହେଲା, ଗଜା ଗୁଟେ ବି ନି ଦେଲା। ହଁ। ସେ ଟେନସନରେ ମଦ ପିଇ କରି ଆସିକରି ଡେଲି ଇଟା ଘରେ ଝଗଡ଼ା କରୁଛେ। ହଁ। ହଁ, ନେ, ନେ, ଆମର ବୁଝଲା କା ସାର୍? ବୁଝଲି, ବୁଝଲି। ଯା ତାକେ ଧରି ବୁଝି ଦବ, ଯା। ଏ, ଚୁଟକୁର ବୁଆ। ହଁ। ଆଜ୍ଞା, ଡାକୁ। ଏ, ଆରେ, ତୁଇ କେନ ଲୋକାଲ କପାର ବିହନ ପରେ ଆନଲୁ? ଚାଷ କଲୁ, ଚାଷ ଭଲ୍ ନାଇଁ ହେଲା ବୋଲି ମଦ ମୁଦା ଖାଇକରି ଟେନସନରେ ସେ ଜନି ସାଙ୍ଗେ ଝଗଡ଼ା କରୁଛୁ। ଆଜ୍ଞା, ନମସ୍କାର ଆଜ୍ଞା। ନମସ୍କାର। କାଁ କରମି ଆଜ୍ଞା, ଟିକେ ରଚେ ପିଇ ଦେଇଥିଲି, ଜାନି ନି ପାରଲି ଇଟା ଲୋକାଲ ବିହନ ବୋଲି। ଏଟା ପରେ ତମର ଭୁଲ ହଉଛେ। ତମେ କପା ବିହନଟା ଆଣିଗଲା ପରେ ନି ଭାବବା ନା। କାଏଁ ଯେ କାଣା, କେତେବେଲେ ଶସ୍ତା କପା ମିଲବା ବୋଲି ବୁଲୁଛେ। ହେଁ? ଆର୍ ଯେତେବେଲେ ଶସ୍ତା ମିଲବା ଲୋକାଲ କପା ଆଣୁଛ, ଆର୍ କଲା ବେଲକେ ହଇରାଣ ହଉଛ। ଏନେ ଗଜା ଥି ବି ପ୍ରୋବ୍ଲେମ ହଉଛେ, ଚାଷ ହେବାର ଥି ବି ପ୍ରୋବ୍ଲେମ ହଉଛେ। ବୁଝଲୁ ତ? ଆରେ ବିହନ ଯଦି ଜଗାବା ଆଗରୁ ତମେ ଭାବ, ଭଲ୍ ବିହନଟେ ଆମର ଜମିରେ ପକାଲେ ସିନା ଭଲ୍ ଚାଷ ହେବା। ବୁଝଲୁ ତ? ଏନ ଲୋକାଲ ବିହନ ପକାଲେ ହେବା କେଁ? କାଁ କରମି ଆଜ୍ଞା? ହଁ। ଭୁଲ ତ ହେଇଗଲା ଆଜ୍ଞା। ବୋଇଲେ ସୁନଲୁ କା, ମାଫି ମାଙ୍ଗ ମକେ। आप माफी मांगो मेरे से। ହଁ। ହଁ। ଏନ୍ତି ବି ଅଛି। ହଁ। ଧର। ଶୁଣ ଶୁଣ ମୋର ଚାଷୀ ଭାଇ, ଶୁଣ ଶୁଭ କପା ବିହନ। ଆରେ ଏହି ବିହନ ଯଦି ଆଣିବଟି ଜାଣ, ଆରେ ଏପରି ବିହନ ଆଣିବଟି ଜାଣ। ଲମ୍ବ କେଣ୍ଡା ମୋଟା।